ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ କଥା ନେଇକିରି, କିଛି ନୂଆ ଖବର ନେଇକିରି। ଦର୍ଶକ ବନ୍ଧୁ, ମୁଇଁ ସବୁବେଲେ ବିଭିନ୍ନ ଖବର ନେଇକିରି ଆଏସି, ଯେନ୍ଟା ଆପଣମାନେ ବିଭିନ୍ନ ମାଧ୍ୟମନୁ ବି ଜାନିକେ ଯେ ପାଉଥିବେ, କିନ୍ତୁ ଉଚିତ ବିଶ୍ଳେଷଣ ଅନେକ ଗୁଡ଼ିଏ ଖବରକେ ମିଲି ନି ପାରେ, ହେଥିର୍ ଲାଗି ମୁଇଁ ସେ ସବୁ ଖବର ନେଇକିରି ଆଏସି। ଆଉ ଆଏଜ୍ ଫେର୍ ଆମେ ହେନ୍ତା ଗୁଟେ ବିଷୟରେ ବିଶ୍ଳେଷଣ କର୍ମା, ଦୁର୍ଘଟଣା ଜନିତ ଯେନ୍ ମୃତ୍ୟୁ ହଉଛେ ଆମର୍ ଅଞ୍ଚଳରେ, ସେ ତାର୍ ବିଷୟରେ କଥା ହେମା। ନିଶ୍ଚିତ ଭାବରେ ଆପଣମାନେ ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ ଆମେ ଏଇ ଦୁର୍ଘଟଣାରେ ଶିକାର ପୀଡ଼ିତ ମାନଙ୍କର, ପୀଡ଼ିତା ମାନଙ୍କର ଉପରେ କଥା ହେମା କହିକିରି। ଦର୍ଶକ ବନ୍ଧୁ, ଆଜ୍ ବି ସକାଲୁ ପେପରରେ ଆପଣମାନେ ପଢ଼ିଥିବେ ଯେ ସରକାର ଯେନ୍ତା କହିଥିଲେ, ଆମେ ପ୍ରଶାସନକେ ହିଁ ସରକାର କହୁଛୁ, ଯେନ୍ଟା କି ପ୍ରଶାସନ କହିଥିଲା ଆଗରୁ ବି ଯେତ୍କି ଆକ୍ସିଡେଣ୍ଟ ହେଇଛେ, ବେଲେ ଗତ ଆକ୍ସିଡେଣ୍ଟ କରାଥି ବି ସରକାର କହିଥିଲା ଯେ ଯେନ୍ ଗତ 27 ତାରିଖ, ମାନେ ଗଲା କାଲ୍ ମିଟିଂ କରବା କହିକିରି, ଆଉ ଯେନ୍ ଅନୁକମ୍ପା ରାଶିକେ ବଢ଼ାବାର୍ ଲାଗି 50 ଲକ୍ଷ ତକ୍, ମୁଇଁ ତ ସବୁବେଲେ 1 କୋଟି ମିଲୁ କହେସିଁ, ଆଉ 50 ଲକ୍ଷ ବଢ଼ାବାର୍ ତକ୍ ତାର୍ ଉପରେ କଥା ହେମା କହିକିରି କହିଥିଲା। କିନ୍ତୁ ମାନେ ସେ ମିଟିଂ ନି ହେଇ, ହେଥିର୍ ଲାଗି ଫେର୍ କାଣା ଆନ୍ଦୋଳନ କରବେ କହିକିରି ମାନେ ବିସ୍ଥାପିତ ମାନେ ସାଧାରଣ ଲୋକ୍ ଯେନ୍ ଅଛନ୍ ଖଣି ଅଞ୍ଚଳରେ, ସେମାନେ ଯୋଜନା କରୁଛନ୍ କହିକିରି ଆଜ୍ ପେପରରେ ପଢ଼ଲି। ହେଥିର୍ ଲାଗି ବିଷୟରେ ମୁଇଁ ଭାବଲି ଯେ ଆପଣକେ କିଛି କୁହାଯାଉ, ଆପଣ ବିଭିନ୍ନ ଏଙ୍ଗେଲ ଇ ବିଷୟର ଜାନୁନ୍ କହିକିରି। ଦର୍ଶକ ବନ୍ଧୁ, ଇଟା କିଛି ନୂଆ କଥା ନୁହେଁ ଯେ ଦୁର୍ଘଟଣା ଆମର ଇନେ ଘଟବାରଟା। ଦର୍ଶକ ବନ୍ଧୁ, ଆପଣ ବାରମ୍ବାର ଦେଖୁଛନ୍ ଯେ ଆମର ଅଞ୍ଚଳଥି କେନ୍ତା ଦୁର୍ଘଟଣା ଘଟୁଛେ ପ୍ରାୟ ଡେଲି। ଆପଣ ମୋବାଇଲ ସକାଲେ ଶୁଇ ଉଠୁନ୍ କି ଦେଖୁନ୍, ମାନେ ଦେଖବେ ଯେ କୌଣସି ନ୍ୟୁଜ୍ ଆଇଛେ ଦୁର୍ଘଟଣାର, କିଏ ରାସ୍ତାରେ ଯାଉଥିବା, ଗାଡ଼ି ପଛଆଡ଼େ ଠେସି ହେଇଯାଇଥିବା, ମୃତ୍ୟୁ ହେଇଥିବା, ୟା ମାନେ ଗାଡ଼ି ତାଙ୍କେ ମାଡ଼ି ଦେଇଥିବା। ଇନେ ଯେନ୍ ଭାରି ଯାନ କଥା କହୁଛେ, ଯେନ୍ ମାନେ କୁଇଲା, ଆସ୍, ବିଭିନ୍ନ ଜିନିଷ୍ ବୋହିକିରି ଯାଉଛନ୍। ନିତ୍ୟାନ୍ତ ମାନେ ଦୁଃଖର ବିଷୟ ଯେ ବାରମ୍ବାର ଦୁର୍ଘଟଣା ହେଲେ ବି ସରକାର ହଉ କି ପ୍ରଶାସନ ହଉ କି ସ୍ଥାନୀୟ ମନ୍ତ୍ରୀ, ଏମଏଲଏ, ନେତା ଯିଏ ବି ହଉ, ମାନେ କର୍ଣ୍ଣପାତ ନି କରବାର୍। ବହୁତ ଦୁଃଖର ବିଷୟ ଦର୍ଶକ ବନ୍ଧୁ, ବିଭିନ୍ନ ସମୟରେ ଯେତେବେଲେ ଲୋକ୍ ମରୁଛନ୍, ମାନେ କେନେ ଚାର୍ ପାଞ୍ଚଟା ମରି ଯାଉଛନ୍, କେତେବେଲେ ଗୁଟେ ମରୁଛନ୍, ମାନେ ବିଭିନ୍ନ ସମୟରେ ଆମେ ଦୁର୍ଘଟଣା ବିଷୟରେ ଭିଡ଼ିଓ ବନଉଛୁଁ, ନିଶ୍ଚିତ ଭାବରେ ସେତେବେଲେ ଦୁଃଖ ପ୍ରକଟ କରୁଛୁଁ, ବିଭିନ୍ନ ମାଧ୍ୟମରେ ଖବର ପ୍ରକାଶ ପାଉଛେ, ଆପଣ ବି ଦେଖୁଛନ୍ ନିଶ୍ଚିତ ଭାବରେ। କିନ୍ତୁ ତାର୍ ବାଦ ସମସ୍ତେ ଚୁପ୍ ହେଇଛନ୍। ସରକାରକେ ଯେନ୍ତା ମୁଇଁ ସବୁବେଲେ କହେସିଁ ଯେ ସରକାର ହଉ କି ପ୍ରଶାସନ ଲାଗି ଇଟା ଗୁଟେ ସିଚୁଏସନ୍ ଥିସି। ଦୁର୍ଘଟଣା ଫୁର୍ଘଟଣା ହେଇଗଲା, ଯଦି କିଏ ମରି ମୁରା ଗଲା, ଗୁଟେ ସିଚୁଏସନ୍କେ କେନ୍ତା ଟେକେଲ୍ କରାଯିବା କହିକିରି। ହେନ୍ତା ପୁଲିସ୍ ଲାଗି ଗୁଟେ ଇଟା କେସ୍ ଆଏ, କିନ୍ତୁ ଯାହାର ଘରର୍ ଲୋକ୍ ମରୁଛନ୍, ସେ ତାର୍ ଦୁଃଖ ଜିଇଁ ଥିବାର୍ ଯାକ୍ କେଭେ ନି ସରେ। ହୁଏତ ଯେନ୍ ଦୁର୍ଘଟଣା ଜନିତ ମୃତ୍ୟୁ ହେଇଯାଉଛେ, ଗୁଟେ ପରିବାରର ଜଣେ ମରି ଯାଉଛେ ବେଲେ ସେ ପରିବାର ପୁରା ଭାସି ଯାଉଛେ, ଭାସି ଯାଉଛେ। ମୋର୍ କହେବାର୍ ମାନେ ସେ ପରିବାର ଯଦି ସମୃଦ୍ଧ ହିସାବରେ ବି ଚଲୁଛେ, ତାର୍ ବାଦ କେନ୍ତା ଚଲବା ତାର୍ ପରିବାର, ସେ ତାର୍ ଠିକ୍ ଠିକନା ନିନ। ଏଖେନ୍ ଯେନ୍ତା ମିଲୁଛେ, 4-5 ଲାଖ ଟଙ୍କା ମିଲୁଛେ, ସେ 4-5 ଲାଖ ଟଙ୍କା ଥି ଆପଣମାନେ ଜାନୁଛନ୍ ଯେ ଗୁଟେ ଜୀବନ ପୁରା ଜିଇଁବାରଟା ମାନେ ମହା ମୁସ୍କିଲ ଆଏ, କାଣା ଅସମ୍ଭବ କଥା ଆଏ। ଦର୍ଶକ ବନ୍ଧୁ, ମୁଇଁ ବାରମ୍ବାର ମୋର୍ ଭିଡ଼ିଓ ମାଧ୍ୟମରେ କହେସି ଯେ ଯିଏ ବି ମରୁଛେ, ଯାହାର ପରିବାରନୁ ବି ଲୋକ୍ ମରୁଛନ୍, ପ୍ରତି ଲୋକକେ, ମୃତ୍ୟୁବରଣ କରିଥିବା ଲୋକକେ 1 କୋଟି ଟଙ୍କା ସହାୟତା ରାଶି ଦିଆଯାଉ କହିକିରି। ଇ ଯେନ୍ ସରକାର ହଉ କି ପ୍ରଶାସନ ହଉ, ଯେନ୍ 27 ତାରିଖ ଗତକାଲ ମିଟିଂ କର୍ମା କହିଥିଲେ ଆଉ ନି କରଲେ, ଇଟା କିଛି ନୂଆ କଥା ନୁହେଁ। କାରଣ ଇଟାର ଆଗରୁ ଅନେକ ଥର ଯେତେବେଲେ ଦୁର୍ଘଟଣା ଘଟିଛେ, ଇନେ ହେଡକ୍ୱାର୍ଟରକେ ଆସିକିରି ଇନେ ବୈଠକ କର୍ମା କହିକିରି ବାରମ୍ବାର ପ୍ରଶାସନ ପ୍ରତିଶ୍ରୁତି ଦେଇଛେ। ନିଶ୍ଚିତ ଭାବରେ ଆପଣମାନେ ମୋର୍ କଥାରେ ଏକମତ ହେବେ। କିନ୍ତୁ ହେଲେ ବି ଆଗାମୀ ଦିନ ଥି ମାନେ ଭବିଷ୍ୟତ ଯେଭେନୁ ପ୍ରତିଶ୍ରୁତି ଦେଇଛନ୍, ତାର୍ ପରେ କେଭେ ବି ମାନେ ବୈଠକ ନି ହେଇ କି କୌଣସି ମିଟିଂ ନି ହେଇ। ତାର୍ ଉପରେ ମିଟିଂରେ କୌଣସି ନିଷ୍କର୍ଷ ବାହାରବା ସେଟା ତ ଦୁସରା କଥା, କିନ୍ତୁ ମିଟିଂ ହିଁ ନି ହେଇ। ଦର୍ଶକ ବନ୍ଧୁ, ଆମର୍ ଯେନ୍ ଏମଏଲଏ ମାନେ ଅଛନ୍, ଆମର୍ ଯେନ୍ ଏମପି ମାନେ ଅଛନ୍, କାଁଜେ ସରକାର ଉପରେ ମାନେ ଚାପ ପ୍ରୟୋଗ ନି କରବାର୍ ଯେ ଇନ ଲୋକକେ ଉଚିତ ଅନୁକମ୍ପା ଦିଆଯାଉ? କାଁଜେ ଗୁଟେ ଲୋକ୍ ମରଲା ବାଦ ତାକେ 1 କୋଟି ଟଙ୍କା କାଁଜେ ନି ଦିଆଯିବା? ମୁଇଁ ବାରମ୍ବାର କହିଛେଁ, ଆମର୍ ଇନେ ଦେଖୁଁ, ଡିଏମଏଫ ଫଣ୍ଡ ଅଛେ, ଡିଏମଏଫ ଫଣ୍ଡ ଥି କେତେ ଲୋକ୍ ପୁସି ହଉଛନ୍, କେତେ ଯୋଜନା ଚାଲିଛେ। ଇନର୍ ପଇସା ଯାଇକିରି କଟକ ଭୁବନେଶ୍ୱରରେ ଖର୍ଚ୍ଚା ହଉଛେ, ଇନର୍ ପଇସା ଯାଇକିରି ଆପଣଙ୍କର ହକି ଷ୍ଟାଡିୟମ ବନୁଛେ, ଇନର୍ ପଇସା ଥି ନାନା ଜିନିଷ୍ ହଉଛେ। ଇନେ ଏମସିଏଲ ଅଛେ, MCLର ପଏସା ଆପଣଙ୍କର ଓଡ଼ିଶା ସାରା ଲାଗୁଛେ, ଦେଶ ସାରା ଲାଗୁଛେ, କିନ୍ତୁ ଇନର୍ ଲୋକକେ କାଣା ମିଲୁଛେ? ଇନର୍ ଲୋକ୍ ଟ୍ରକ୍ ତଲେ ଆସିକରି ମରି ଯାଉଛନ୍। କିନ୍ତୁ ଅନୁକମ୍ପା ରାଶିକେ କାଁଜେ ନି ବଢ଼ାବାର୍? MP ହଉନ୍ କି MLA ହଉନ୍, ନିଜର ଯଦି ଭତ୍ତା ବଢ଼ାବାର୍ ଅଛେ, ନିଜର ଯଦି ଦରମା ବଢ଼ାବାର୍ ଅଛେ, ଦର୍ଶକ ବନ୍ଧୁ, ମାନେ 1 ମିନିଟ୍ ନି ଲାଗେ, ମାନେ ସମସ୍ତେ ହାତ ଟେକିକରି ବିଲ୍ ପାସ୍ କରି ଦଉଛନ୍, ବିଧାନସଭାରେ ହଉ କି ପାର୍ଲାମେଣ୍ଟରେ ହଉ, ଆଉ ତାଙ୍କର ଦରମା ଲକ୍ଷ ଲକ୍ଷ ଟଙ୍କା ବଢ଼ି ଯାଉଛେ। କିନ୍ତୁ ଗୁଟେ ଗରିବ ଲୋକ୍ ହଉ କି ସାଧାରଣ ଲୋକ୍ ଯିଏ ବି ମରୁଛନ୍, ତାଙ୍କର ଅନୁକମ୍ପା ରାଶି ବଢ଼ାବାର୍ ଥି ବରଷ ବରଷ କାଁଜେ ଲାଗି ଯାଉଛେ? ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ସରକାର ମାନେ ବନଉଛନ୍, ଯେନ୍ MP, MLA ମାନେ ଇଲେକ୍ସନ୍ ଜିତିକରି ଯାଉଛନ୍, ଘର ଘର ଯାଉଛନ୍, ଭୋଟ ମାଗୁଛନ୍, ଆପଣଙ୍କର ଲାଗି କାମ କର୍ମୁ କହୁଛନ୍, କିନ୍ତୁ ବିଧାନସଭା ଗଲା ବେଲେ କାଁଜେ ଭୁଲି ଯାଉଛନ୍? କିନ୍ତୁ ପାର୍ଲାମେଣ୍ଟକେ ଯେତେବେଲେ ସାଂସଦ ଭିତରେ ପଶଲା ବେଲେ କାଁଜେ ଭୁଲି ଯାଉଛନ୍, କାଁଜେ ସାଧାରଣ ଲୋକର ଦାବିକେ ଉପସ୍ଥାପନ ନି କରବାର୍? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସେମାନେ ଚାହିଁଲେ କାଣା ନି ହୁଏ? ସେମାନେ ଚାହିଁଲେ ତ ନିଜର ଦରମା ବଢ଼େଇ ପାରୁଛନ୍ 1 ମିନିଟ୍ ଥି, ହେଲେ ଚାହିଁଲେ ଇ ଅନୁକମ୍ପା ରାଶି କାଁଜେ ବଢ଼େଇ ନି ପାରବେ? ନିଶ୍ଚିତ ଭାବରେ ବଢ଼େଇ ପାରବେ, କିନ୍ତୁ କାଁଜେ ନି ବଢ଼ାବାର୍, ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ସେମାନେ ଚାହୁଁଛନ୍ ଯେ ମାନେ ଲୋକ୍ ହେନ୍ତା ମରୁଥାଉନ୍। ସେମାନେ ଜାନୁଛନ୍ ଯେ ଏନ୍ତା ଲୋକ୍ ମରୁଥିବେ, ଆକ୍ସିଡେଣ୍ଟ ନିଶ୍ଚିତ ଭାବରେ ହଉଥିବା। କାଁଜେ କହୁଛେଁ କି କୋଲ୍ କରିଡର ବନାବାର୍ ଥି ଆପଣମାନେ MCL ଚାଲୁ କରିଦେଲେ, କୋଇଲା ଉତ୍ତୋଳନ ଚାଲୁ କରିଦେଲେ, କୋଇଲାକେ ନେଇକରି ବିଭିନ୍ନ ଖଣି ଖାଦାନ ନୁ ନିର୍ଭରଶୀଳ ହଉଥିବା ମାନେ ଫ୍ୟାକ୍ଟ୍ରି ପ୍ଲାଣ୍ଟ ବସିଗଲା, କିନ୍ତୁ ସେଥିର୍ ଲାଗି ରାସ୍ତା ନିର୍ମାଣ ନି କଲେ, ଆଉ ମାନେ ଆମର୍ ଯେନ୍ ଯିବାର ଆସବାର ରାସ୍ତାରେ ହି ଗାଡ଼ି ଗଲା, ଆଉ ସେଥିର୍ ଲାଗି କେତେ ଲୋକ୍ ମରିଥିବେ ଆପଣ ଚିନ୍ତା କରୁନ୍, ଯେଭେନୁ ମାଇନ୍ସ ଷ୍ଟାର୍ଟ ହେଇଛେ। କିନ୍ତୁ କୋଲ୍ କରିଡର ଦେଖୁନ୍, ଏତ୍କି ଦିନ ହେଇଗଲା, ଏଖେନ୍ 2025 ମସିହା ହେଇଗଲା, ଏଖେନ୍ ଯାଏ କମ୍ପ୍ଲିଟ୍ ନିଆ ହୁଏ, ଏଥର ଷ୍ଟାର୍ଟ ହେଇଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଇମାନେ ଯେନ୍ ଆପଣଙ୍କର ପ୍ରତିନିଧି ମାନେ ଚାହୁଁଛନ୍ କାଣା? ନିଶ୍ଚିତ ଭାବରେ ସରକାର କିଏ, ଯେନ୍ MLA ମାନେ ବାଛି ହେଇକରି ଯାଉଛନ୍, ଯେନ୍ MP ମାନେ ବାଛି ହେଇକରି ଯାଉଛନ୍, ଯାହାକେ ଆପଣମାନେ ନିର୍ବାଚିତ କରୁଛନ୍, କିନ୍ତୁ ସେନେ ଗଲା ବାଦ କାଁଜେ ସେମାନେ କିଛି କାମ ନି କରବାର୍? ସେମାନେ MLA ଦେଖୁନ୍, MP ଦେଖୁନ୍, ସେମାନଙ୍କର ସମ୍ପତ୍ତି ଇଲେକ୍ସନ୍ ଟାଇମ୍ ଥି ଯେତେ ଡିକ୍ଲେୟାର କରିଥିବେ, ଆର ଇଲେକ୍ସନ୍କେ ଦେଖବେ ଯେ ସେମାନେ ଯଦି ଉଠବେ, ହେଲେ ତାଙ୍କର ସମ୍ପତ୍ତି କେତେ ଗୁଣ ବଢ଼ି ସାରିଥିବା। କିନ୍ତୁ ଫରକଟା କାହାକେ ପଡୁଛେ? ଫରକ ଆମର ସାଧାରଣ ଲୋକକେ ପଡୁଛେ, ଯିଏ ଦୁର୍ଘଟଣାରେ ପ୍ରାଣ ହରଉଛେ କହିକରି। ନିଶ୍ଚିତ ଭାବରେ ଯେତେବେଲେ ଆନ୍ଦୋଳନ ହଉଛେ, ପେପରରେ ବାହାରୁଛେ, ଟିଭି ମାଧ୍ୟମରେ ଆପଣମାନେ ବିଭିନ୍ନ ଚ୍ୟାନେଲରେ ଦେଖୁଛନ୍, କିନ୍ତୁ ତାର୍ ବାଦ ସମସ୍ତେ ଭୁଲି ଯାଉଛନ୍। କାଁଜେ ଇ ଅନୁକମ୍ପା ରାଶି ବଢ଼ାବାର୍ ଥି ସରକାରକେ ଏତ୍କି ଟାଇମ୍ ଲାଗୁଛେ? କାରଣ ଇଥିର୍ ଲାଗି ଯାହା ଲାଗୁଛେ ଯେ ଆମର୍ ଇନର୍ ଯେନ୍ ନେତା ଅଛନ୍, ଯେନ୍ MLA, MP ମାନେ ଅଛନ୍, ସ୍ଥାଣୁ ପାଲଟି ଯାଇଛନ୍। ହୁଏତ ଇନର୍ ସାଧାରଣ ଲୋକ୍ ମାନେ ବିଭିନ୍ନ ସମୟରେ ସ୍ୱର ଉତ୍ତୋଳନ କରୁଛନ୍, କିନ୍ତୁ ହେଲେ ବି ତାଙ୍କେ ଯେ ନେତୃତ୍ୱ ଦେବାର କଥା, MP ହେଲା, MLA, ସେମାନେ କାଁଜେ ଚୁପ୍ ରହିଛନ୍? କାଣା ତାଙ୍କର ସ୍ୱାର୍ଥ ଅଛେ ଯେ ଲୋକ୍ ଗୁଟେ ମରୁଛେ, କାହାକେ ତ ପକେଟ୍ ଥି ଦେବାର୍ ନିନ, ଆମର୍ ଇନ ଯେନ୍ DMF fund ନୁ ଦଉନ୍ କି ସରକାରୀ ଫଣ୍ଡ ନୁ ଦଉନ୍, ଆଉ ତାଙ୍କେ ସେଇନୁ ପଇସା ଦେବାର୍ ଅଛେ, କାହାରି ଘରୁ ଦେବାର୍ ନିନ। ଦର୍ଶକ ବନ୍ଧୁ, ଫିର୍ ଭି କାଁଜେ ସମସ୍ତେ ଚୁପ୍ ଅଛନ୍? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କେନ୍ ପ୍ରକାର ମାନେ ଇନ ଆମର୍ ସମାଜ ଚାଲୁଛେ, କେନ୍ ପ୍ରକାର ଇନର୍ ନେତା ମନ୍ତ୍ରୀ ମାନେ ଚୁପ୍ ଅଛନ୍। କାଁଜେ ମାନେ ଯଦି ତାଙ୍କର ବୁଝବାର୍ ଶକ୍ତି ନିନ, ତାଙ୍କର ଯଦି ଇଚ୍ଛା ଶକ୍ତି ନିନ ଲୋକମାନଙ୍କର ଲାଗି କାମ କରବାର୍ ଲାଗି, ହେଲେ ନିଶ୍ଚିତ ଭାବରେ ମୁଇଁ ତ କହୁଛେଁ ଯେ ସେମାନେ ନିଶ୍ଚିତ ଭାବରେ ମାନେ ରିଜାଇନ୍ ଦେଇଦେବାର କଥା ନିଜର ପଦ ପଦବୀନୁ। ଆଉ ମୁଇଁ ଯେନ୍ତା କହିଛେଁ ଯେ ଇନର୍ ସରକାରୀ ଅଧିକାରୀ ମାନଙ୍କର କାଏଁ ରୋଲ୍ ଅଛେ? ସେମାନେ ଦେଖୁନ୍, ଇନେ ଆସୁଛନ୍, ତାଙ୍କର ଇଚ୍ଛା କାଁ ଯେ ହେବା? ସେମାନେ ଆସୁଛନ୍ ଇନେ କିଛି ଦିନ, କିଛି ବରଷ ନିଜର ଚାକିରି ଜୀବନ ବିତେଇକିରି ଭାଗବାର ଅଛେ, ମ୍ୟାନେଜ୍ କରିଦେବାର ଅଛେ ତାଙ୍କର ଅଫିସକେ, ତା ସରକାର ନୁ ବାହବାହି ନେବାର ଅଛେ। ବେଲେ ଆପଣଙ୍କର ଦୁଃଖ ଦରଦ ସେମାନେ ସରକାର ନେ ଯାଇକରି କାଁଜେ କହେବେ? ଆପଣଙ୍କର ନେତା ମନ୍ତ୍ରୀ ତ ସରକାର ନେ ଉପସ୍ଥାପନ ନି କରବାର, ଯାହାକେ ଆପଣ MLA, MP ବାଛୁଛନ୍, ବେଲେ ସେ ଅଫିସର ମାନେ କାଁଜେ ଆପଣଙ୍କର ଦୁଃଖ ଦୁର୍ଦ୍ଦଶା ବିଷୟରେ ବୁଝବେ? ଆଉ କାଁଜେ ସେମାନେ ଯେନ୍ ମିଟିଂ ନି ହେଲା କହୁଛନ୍, କାଁଜେ ସେମାନେ ମିଟିଂ କରବାର୍ ଥି ତତ୍ପର ହେବେ? କାଁଜେ କୌଣସି MLA ବିଧାନସଭାରେ କ୍ୱେଶ୍ଚନ୍ ନି କରବାର୍, କାଁଜେ କୌଣସି MP ପାର୍ଲାମେଣ୍ଟରେ କ୍ୱେଶ୍ଚନ୍ ନି କରବାର୍ ଯେ ଏତ୍କି କମ୍ ଅନୁକମ୍ପା ରାଶି କାଁଜେ ଦିଆଯାଉଛେ? ଇମାନକେ 1 କୋଟି ଟଙ୍କା ଅନୁକମ୍ପା ରାଶି, ଯିଏ ମୃତ୍ୟୁବରଣ କରୁଛେ ରାସ୍ତା ଦୁର୍ଘଟଣାରେ, କମ୍ ସେ କମ୍ ଆମର ସୁନ୍ଦରଗଡ଼ ଏରିଆରେ ତାକେ 1 କୋଟି ଟଙ୍କା ଅନୁକମ୍ପା ରାଶି ଦିଆଯାଉ କହିକିରି କାଁ ଯେ ନି କହେବାର୍। ଦର୍ଶକ ବନ୍ଧୁ, ଯଦି ଆପଣ ମୋର ଏଇ ପ୍ରଶ୍ନରେ ଏକମତ ଅଛନ୍, ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ଜଣାଉନ୍। ଆର୍ ନିଶ୍ଚିତ ଭାବରେ ମୁଇଁ ଗୁଟେ କଥା ଆପଣକେ ଅଭିଯୋଗ କରବି ଯେ ଆପଣ ଚାହୁଁଛନ୍ ସମସ୍ତଙ୍କନେ କଥା ପହୁଞ୍ଚୁ, ହେଲେ ବି ଆପଣ ଯେନ୍ ଭିଡ଼ିଓ ସବୁ ମୁଇଁ ରିଲିଜ୍ କରୁଛେଁ, ଯେନ୍ ଆପଣକେ ଆପଣଙ୍କର ଖବର ଦଉଛେଁ, ସେ ଭିଡ଼ିଓକେ ଉଚିତ ମାତ୍ରାରେ ସେୟାର ନି କରବାର୍ କି ଲାଇକ୍ ନି କରବାର୍ କି କମେଣ୍ଟ ନି କରବାର୍। ଏକରେ ଆପଣ ଦାବି ଉପସ୍ଥାପନ କରୁଛନ୍, କିନ୍ତୁ ସେଇ ଦାବିକେ ବିଭିନ୍ନ ଲୋକ୍ ନିକେ ପହୁଞ୍ଚାବାର୍ ଲାଗି ମାନେ ଫ୍ରିରେ ବି ଆପଣ କିଛି କାମ କରିକେ ଯେ ଇଚ୍ଛୁକ ନି ହେବା। ଯେନ୍ତା କହେଲି, ନା ଆପଣଙ୍କର MLA ମାନଙ୍କର ନା MP ମାନଙ୍କର ଇଚ୍ଛା ଶକ୍ତି ଅଛେ, ଆପଣଙ୍କର ଅଫିସର ମାନଙ୍କର ତ ଇଚ୍ଛା ଶକ୍ତି ନିନ, ହେଲେ ଆପଣଙ୍କର ବି ଇଚ୍ଛା ଶକ୍ତି ଏତ୍କି କମ୍ ଅଛେ କାଏଁ ଯେ ଆପଣ ଆପଣଙ୍କର ଦାବିକେ ସେ ପ୍ରକାର ମାନେ ପୁରା ବଢ଼େଇ ନି ପାରବାର୍ କି ସେ ପ୍ରକାର ପ୍ରଚାର ପ୍ରସାର କରି ନି ପାରବାର୍? ଯଦି ଏ ପ୍ରଚାର ପ୍ରସାର ହେବା ଦାବିର ଯଦି ମାନେ ଲୋକମାନେ ଲାଗି ପଡ଼ବେ ହେଲେ ନିଶ୍ଚିତ ଭାବରେ ଇନେ ଯିଏ ବି ମୃତ୍ୟୁବରଣ କରବା ଦୁର୍ଘଟଣା ଥି, ନିଶ୍ଚିତ ଭାବରେ ଆପଣ ଜାନୁଛନ୍ ଯେ ଯେହେତୁ ଖଣି ଅଛେ, ଟ୍ରକ୍ ଚାଲୁଛେ, ବଡ଼ ବଡ଼ ଗାଡ଼ି ଚାଲୁଛେ, ଦୁର୍ଘଟଣା ହେବା ତ ନିଶ୍ଚିତ ଆଏ। ସେ ଦିଗରେ ତ ସରକାର କାମ ନି କରବାର୍, ପରିବହନ ବିଭାଗ କାମ ନି କରବାର୍। ହେଥିର୍ ଲାଗି ଅନୁକମ୍ପା ରାଶିକେ କମ୍ ସେ କମ୍ ବଢ଼ା ଯାଉ। 1 କୋଟି 50 ଲକ୍ଷ ଯେନ୍ ଆପଣ ଦାବି କରିଛନ୍, 1 କୋଟି ତକ୍ ନିଆଯାଉ। ଦର୍ଶକ ବନ୍ଧୁ, ଆପଣ ଯଦି ଚାହୁଁଛନ୍ ଇ ଦାବି ପୂରଣ ହଉ, ହେଲେ ନିଶ୍ଚିତ ଭାବରେ ଭିଡ଼ିଓକେ ମାନେ ସେୟାର କରୁନ୍, ଫେସବୁକରେ ସେୟାର କରୁନ୍, ୟୁଟ୍ୟୁବରେ ସେୟାର କରୁନ୍। ୟୁଟ୍ୟୁବ ଲିଙ୍କ ଆଉ ଫେସବୁକ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ମୋର୍ ଯେନ୍ ୟୁଟ୍ୟୁବ ଚ୍ୟାନେଲ୍ ଅଛେ, ତାକେ ଆପଣମାନେ ଜଏନ୍ କରୁନ୍ ନିଜର ଇଚ୍ଛା ମୁତାବକ। ମୁଇଁ ଯେନ୍ତା କହେଲି ଯେ ଗୁଟେ ବ୍ୟକ୍ତି ହିଁ ମୋର୍ ଚ୍ୟାନେଲ୍କେ ଜଏନ୍ କରିଛନ୍, ଆଉ ଲୋକ୍ ବି ଜଏନ୍ କରୁନ୍ କହିକିରି ମୁଇଁ ଆପଣକେ ଅନୁରୋଧ କରୁଛେଁ। ତାର୍ ସାଙ୍ଗେ ସାଙ୍ଗେ ଯେନ୍ ମୋର୍ ୟୁଟ୍ୟୁବ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ୍କେ ଆପଣ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ବି ସବସ୍କ୍ରାଇବ୍ କରିକା ଯେ କହୁନ୍, ହେଲେ ଯାଇକିରି ଆମେ ନିଶ୍ଚିତ ଭାବରେ ଯେନ୍ ଦୁର୍ଘଟଣାରେ ମରୁଛନ୍, ତାଙ୍କର୍ ଲାଗି ଉଚିତ ନ୍ୟାୟ ପାଇପାରମା। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।